ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ଲାଗି ଆର୍ ନୂଆ ଅପଡେଟ୍ ଭିଡ଼ିଓକେ ସ୍ୱାଗତ। ତ ଆଜ୍ଞା ମାନେ, ଆପଣମାନେ ଜାଣିଥିବେ ପିଏମ୍ କିଷାନ ଯୋଜନାର ଯେନ୍ଟାକି ପଇସା ପଡ଼ବାର୍କେ ଯାଉଛେ, ଆଉ ସେତାର୍ ଆଗରୁ ଆପଣମାନେ କାଣା କାଣା ରେଡ଼ି କରବାର୍କେ ପଡ଼ବା ଡକୁମେଣ୍ଟସ୍, ଆପଣମାନଙ୍କୁ କାଣା କାଣା ଧ୍ୟାନ ଦେବାର୍କେ ପଡ଼ବା, ଏ ସବୁ କିଛି ବାବଦରେ ଭିଡ଼ିଓ ଅଛେ, ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। ତାର୍ ଆଗରୁ ଆଜ୍ଞା ମାନେ, ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବିକି ଅଲ୍ ବେଲ୍ ଆଇକନ୍ ସେଲେକ୍ଟ କରୁନ୍। କାଏଁ ବୋଇଲେ ଯେତେବେଲେ ବି ନୂଆ ଭିଡ଼ିଓ ଆସବା ୟା ତ ନୂଆ ଅପଡେଟ୍ ଆସବା, ତ ଆପଣମାନେ ପାଇଯିବେ ସବୁଥିରୁ ପହେଲା। ତ ଦେଖୁନ୍ ଆଜ୍ଞା ମାନେ, ଆପଣମାନେ ଜାଣିଥିବେ ପିଏମ୍ କିଷାନ ହଉଛେ ଯେନ୍ଟାକି କିଛି ଡେଟ୍ ଗୁଟେ ଯେନ୍ ପକାସି, ତ ସେ ଡେଟ୍ଟା ଯେନ୍ଟାକି ରିଭିଲ୍ କରାଯାଏସି, ଠିକ୍ ଅଛେ, ଯେନ୍ଟାକି ଇ ଡେଟ୍ରେ ପଇସାଟା ପକାଯିବା। ଆଉ ସେ ଡେଟ୍ରେ ପଇସା ପକାବାର ଆଗରୁ ଆପଣମାନେ ଜାଣୁଛନ୍, ଇହାଦେ ଯେନ୍ଟାକି ନ୍ୟୁଜ୍ ମିଡ଼ିଆରେ ସବୁଆଡ଼େ ଯେନ୍ଟାକି ପିଏମ୍ କିଷାନ ଯୋଜନାର ପଇସା ପଡ଼ବା ବୋଲିକିରି ଯେନ୍ଟାକି କୁହାଯାଉଛି। ତ ସେଥିର୍ଲାଗି ଆପଣମାନେ କାଣା କରବେ ନା, ଆପଣମାନେ କାଣା କାଣା ଡକୁମେଣ୍ଟ କ୍ଲିୟର୍ କରବେ, ସେଟା ମୁଇଁ ଆପଣଙ୍କୁ କହେବାର୍ ଲାଗି ଯାଉଛେଁ। ତ ସେଥିର୍ଲାଗି ଆପଣମାନେ ଧ୍ୟାନପୂର୍ବକ ଭିଡ଼ିଓକେ ଦେଖୁନ୍। ପହେଲା ତ ଆପଣମାନେ ଯେନ୍ଟାକି ବେନିଫିସିଆରୀ ଲିଷ୍ଟ, ଯେନ୍ମାନେ ନୂଆ ଆବେଦନ କରିଛନ୍ ବା ନୂଆ ଆପ୍ଲାଏ କରିଛନ୍, ତ ସେମାନଙ୍କରଟା ଦେଖିଦେମା, ଯେନ୍ଥିରେ କି କେନ୍ ପ୍ରକାର ଆପଣଙ୍କୁ ଦେଖବାର୍କେ ମିଲିଯିବା, ଠିକ୍ ଅଛେ। ତ ମୁଇଁ ଆପଣଙ୍କୁ ଯେନ୍ଟାକି ଗୁଟେ ସିଲେକ୍ଟ କରି କରି ଦେଖେଇ ଦଉଛେଁ। ତ ଆପଣମାନେ ଯେନ୍ଟାକି ଆପଣମାନେ ଏଇଭଳିଆ ଯେନ୍ଟାକି ଆପଣମାନେ ବି ଚେକ୍ ବି କରିପାରବେ, ଠିକ୍ ଅଛେ। ତ କଥା ଉଠଲା ଯେ ଆମେ ଯେନ୍ଟାକି କାଣା ମାନେ ଆମକୁ କ୍ଲିୟର୍ କରବାର୍କେ ପଡ଼ବା, ଯେନ୍ଟାକି ଡକୁମେଣ୍ଟ। ଆପଣମାନେ କାଣା କରବେ ନା, ଆପଣମାନେ ଯେନ୍ ପିଏମ୍ କିଷାନ କାଳିଆ ଯୋଜନାରେ ପାଉଛନ୍, ତ ଦେଖିପାରୁଥିବେ ଇନ ଯେନ୍ଟାକି ଯେନ୍ ଲିଷ୍ଟ ଆସୁଛେ, ଇଟା ହଉଛେ ଯେନ୍ଟାକି ନୂଆ ଲିଷ୍ଟ। ଆପଣମାନେ ଦେଖିପାରୁଥିବେ, ଇଟା ମାନେ ନୂଆ ଲିଷ୍ଟଟା ଇଟା, ଠିକ୍ ଅଛେ, ଯେନ୍ଟାକି ବ୍ଲାଙ୍କ ଛଡ଼ା ହେଇଛେ। ଆଉ ଇଏ ତଲେ ଯେନ୍ଟାକି ଅଛେ ଏଇ ବକ୍ସାରେ, ଇଟା ହଉଛେ ପୁରୁଣା ଲିଷ୍ଟ ହେଲା, ଯେନ୍ଟାକି ଆଗ ଲିଷ୍ଟ। ତ ଯେନ୍ ମାନେ ନିକେ ନୂଆ ଆବେଦନ କରିଛନ୍, ତ ସେମାନଙ୍କରଟା ଭେରିଫିକେସନ୍ ହଉଛେ, ସେମାନଙ୍କର ଲିଙ୍କ୍ ଚେକ୍ କରାଯାଉଛେ, ଡିବିଟି ସବୁ କିଛି ଦେଖାଯାଉଛେ। ତ ଯେନ୍ମାନେ ବି ନୂଆ ଆବେଦନ କରିଛନ୍, ନାଇଁ କରବାର୍ ତାହେଲେ ବେଲେ କରିପାରବେ, ଯେନ୍ଟାକି ଆପଣମାନେ ଯେନ୍ଟାକି ନ୍ୟୁ ଫାର୍ମର ରେଜିଷ୍ଟ୍ରେସନ୍ରେ ଆପଣମାନେ ଆବେଦନ ବି କରିପାରବେ, ଠିକ୍ ଅଛେ। ୟା ତ ଆପଣମାନେ ସିଏସସି ସେଣ୍ଟର କିମ୍ବା ଜନସେବା କେନ୍ଦ୍ର କିମ୍ବା ମୋ ସେବା କେନ୍ଦ୍ରକେ ଯାଇକରି ବି ଆପ୍ଲାଏ କରିପାରବେ, କିମ୍ବା କେନ୍ସି ଅନଲାଇନ୍ ଦୁକାନକେ ଯାଇକରି ବି କରିପାରବେ, ଠିକ୍ ଅଛେ। କଥା ଉଠଲା ଯେ ଯେନ୍ଟାକି ଯେନ୍ମାନେ ବି ପିଏମ୍ କିଷାନ ପଇସା ପାଇବାର୍ ଆଗରୁ, ମାନେ ପଇସା ପଡ଼ବା କେତେ ମାସ ଗଲେ, ତ ଆଜ୍ଞା ମାନେ, ଆପଣମାନେ ସେତାର୍ ଆଗରୁ ଆପଣଙ୍କୁ କାଣା କାଣା ଡକୁମେଣ୍ଟ ଆମକୁ ରେଡ଼ି କରବାର୍କେ ପଡ଼ବା, ଠିକ୍ ଅଛେ। ମେନ୍ କଥା ହେଲା ଆପଣମାନଙ୍କର ଯେନ୍ଟାକି ପଟ୍ଟା ଆଜ୍ଞା, ଦେଖିପାରୁଥିବେ ଯେନ୍ଟାକି ଆପଣଙ୍କର ଆରଓଆର୍ ପଟ୍ଟା, ଠିକ୍ ଅଛେ, ଆପଣଙ୍କର ଜମି ପଟ୍ଟାର ଆରଓଆର୍ ପଟ୍ଟା, ଠିକ୍ ଅଛେ। ଆରଓଆର୍ ପଟ୍ଟାର କାଣା କରବେ, ଆପଣମାନେ ମାଲଗୁଜାରୀଟେ କାଟି ଦଉନ୍, ଠିକ୍ ଅଛେ। ମାଲଗୁଜାରୀ ମାନେ ଆପଣଙ୍କର ଇ ପାଉତି, ଠିକ୍ ଅଛେ। ଆପଣମାନେ ସେ ମାଲଗୁଜାରୀ ବା ଇ ପାଉତିଟା ଯେନ୍ଟାକି କେନ୍ସି ଅନଲାଇନ୍ ଦୁକାନରେ ବି ମାନେ କାଟି ପାରବେ, ୟା ତ ମୋ ସେବା କେନ୍ଦ୍ର କିମ୍ବା ସିଏସସି ସେଣ୍ଟରରେ ବି ଯାଇକରି କାଟି ପାରବେ, ଠିକ୍ ଅଛେ। ଯେନ୍ଟାକି ଆମେ ମାଲଗୁଜାରୀ ରସିଦ କିମ୍ବା ଇ ପାଉତି ବି କହେସୁଁ ସେଟାକେ, ଠିକ୍ ଅଛେ। ନେକ୍ସଟ କଥା ହେଲା ଆପଣଙ୍କର ଯେନ୍ଟାକି ଆଧାର କାର୍ଡ଼, ଠିକ୍ ଅଛେ। ଆଧାର କାର୍ଡ଼ ଯଦି ଆପଣଙ୍କର ପୁରୁଣା କିଛି ଅପଡେଟ୍ ଅଛେ ବେଲେ ଆପଣମାନେ ଯେନ୍ଟାକି ସାଙ୍ଗେ ସାଙ୍ଗେ ଅପଡେଟ୍ କରୁନ୍, ଆପଣଙ୍କର ଚିହ୍ନାକେ ଅପଡେଟ୍ କରୁନ୍, ଆପଣଙ୍କର ମୁହଁକେ ଫଟୋକେ ଅପଡେଟ୍ କରୁନ୍। ଆପଣଙ୍କର ମୋବାଇଲ୍ ନମ୍ବର ଯଦି ପୁରୁଣାଟା ବସିଯାଇଛେ କିମ୍ବା ଆପଣମାନେ ଅପଡେଟ୍ ନାଇଁ କରବାର୍ ବେଲେ ସେଟାକେ ଅପଡେଟ୍ କରିଦଉନ୍, ଠିକ୍ ଅଛେ। ଏତ୍କି ଜିନିଷ୍ ଅପଡେଟ୍ କରୁନ୍ ଆଧାର କାର୍ଡ଼ର। ବାକି ରହେଲା ଯେନ୍ଟାକି ଯେନ୍ ଖାତାରେ ଆମର ପଇସାଟା ପଡ଼ବା, ତ କେନ୍ ଖାତାରେ ପଇସା ପଡ଼ବା ନା ଆପଣଙ୍କର ଡିବିଟି ପଇସା ପଡ଼ବା, ଠିକ୍ ଅଛେ। ଡିବିଟି ଯେନ୍ ଆକାଉଣ୍ଟରେ ଅଛେ ସେ ଆକାଉଣ୍ଟକେ ପଇସାଟା ପଲେଇ ଯିବା। ଏନପିସିଆଇ ଡିବିଟି ଯେନ୍ଥିରେ ଅଛେ ସେଥିରେ ପଇସା ପଲେଇ ଯିବା, ଠିକ୍ ଅଛେ। ତ ସେତାର୍ ଆଗରୁ ଆପଣମାନେ କାଣା କ୍ଲିୟର୍ କରବେ? ଆପଣଙ୍କର ଆରଓଆର୍ ପଟ୍ଟା ବା ଯେନ୍ଟାକି ମାଲଗୁଜାରୀ, ଇ ପାଉତି ଆପଣମାନେ ଗୁଟେ କାଟବେ, ଆଉ ଆପଣଙ୍କର ଆଧାର କାର୍ଡ଼ର ଏସବୁ କିଛି କ୍ଲିୟର୍ କରବେ, ଠିକ୍ ଅଛେ। ତାର୍ ସାଙ୍ଗେ ଆପଣମାନେ ବ୍ୟାଙ୍କରେ ଯେନ୍ ମୋବାଇଲ୍ ନମ୍ବର ଦେଇଛନ୍, ସେ ମୋବାଇଲ୍ ନମ୍ବର ଆପଣଙ୍କର ଆକାଉଣ୍ଟରେ ବି ଦେବେ, ଆପଣଙ୍କର ଆଧାର କାର୍ଡ଼ରେ ବି ଦେବେ। ମାନେ ଗୁଟେ ପର୍ସନ୍, ୱାନ୍ ପର୍ସନ୍, ଗୁଟେ ଜଣେ, ତାର୍ ମାନେ ତାର୍ ମୋବାଇଲ୍ ନମ୍ବର, ତାର୍ ସିମ୍, ତାର୍ ଆଧାର କାର୍ଡ଼, ତାର୍ ସବୁ କିଛି ଡକୁମେଣ୍ଟ ହଉଥିବାର କଥା, ଠିକ୍ ଅଛି। ତାପରେ କଥା ଉଠଲା ଆପଣଙ୍କର କେୱାଇସି ଅପଡେଟ୍, ଆପଣଙ୍କର ଆଧାର ଲିଙ୍କ୍ ଅପଡେଟ୍, ଡିବିଟି ସବୁ କିଛି ଅପଡେଟ୍ କରୁନ୍, ଆପଣଙ୍କର ଯେତେ ବି ଡକୁମେଣ୍ଟ ଅଛେ। ଆଉ ଆପଣଙ୍କର କାଣା ହଉଛେ କି ଆଜ୍ଞା, ଆପଣଙ୍କର ମାନେ ଆଧାର କାର୍ଡ଼ ଡକୁମେଣ୍ଟ ମାନେ ଯେନ୍ ଭୋଟର ଆଇଡି, ଆପଣଙ୍କର ରାସନ କାର୍ଡ଼, ସବୁ ଡକୁମେଣ୍ଟ ମାନେ ଦେଖୁନ୍ ଯେ ଆପଣଙ୍କର ବାପାର ନାଁ କାଣା ଅଛେ, ତାଙ୍କର ବାପାର ସେ ତାର ନାଁ କାଣା ଥିଲା। ଆଉ ସେଥିରେ ବି ଯଦି କିଛି ବି ଯଦି ଭୁଲଭାଲ ହଉଛେ, ତ ହେଇପାରେ ଆପଣଙ୍କୁ ଯଦି ପଛେ ଯଦି ଅସୁବିଧା ଆପଣଙ୍କୁ ଦେଖବାର୍କେ ମିଲିପାରେ। ତ ସେଥିର୍ ଲାଗି ଆପଣମାନେ ଇ ସବୁ କିଛି ଡକୁମେଣ୍ଟ ମାନେ କ୍ଲିୟର୍ କରୁନ୍। ଯେନ୍ଟାକି ମେନ୍ କଥା ହେଲା ଆପଣଙ୍କର ଆରଓଆର୍ ପଟ୍ଟା। କାଏଁ ବେଲେ ପଟ୍ଟା ବି ବହୁତ ଭେରିଫିକେସନ୍ ହଉଛେ, ତ ସେଥିର୍ ଲାଗି ପଟ୍ଟା ଆପଣଙ୍କର ମାଲଗୁଜାରୀ ପାତି କାଟୁନ୍। ତାପରେ ଆଧାରକେ ଅପଡେଟ୍ କରୁନ୍, ଯେନ୍ଟାକି ନୂଆ ଅପଡେଟ୍, ନୂଆ ଲିଙ୍କ୍ କରୁନ୍, ଡିବିଟି ସିଡ଼ିଂ, ଇ-କେୱାଇସି ବି ସବୁ କିଛି କରୁନ୍। ତାପରେ ମୋବାଇଲ୍ ନମ୍ବର ଆପଣମାନେ ଯଦି ଲିଙ୍କ୍ ନି କରବାର୍ ତାହେଲେ ଲିଙ୍କ୍ କରିଦଉନ୍। ତାପରେ ଏଇ ସବୁ କିଛି କଲା ପରେ ଆପଣମାନେ କାଣା କରବେ ନା, ଆପଣଙ୍କର ଯଦି ଲିଷ୍ଟରେ ଅଛେ ପଇସା ନି ପାଇବାର୍, କାଏଁଥିର୍ ଲାଗି ପଇସା ନି ପାଇବାର୍, ସେଥିର ଯାଞ୍ଚ ପଡ଼ତାଲ କରୁନ୍, କାଏଁ ହେଲା ପଇସା ନି ପଡ଼ବାର୍। ତ ତାପରେ ଏଇ ଭଳିଆ ସବୁ କିଛି କରୁନ୍, ଡକୁମେଣ୍ଟ ଆପଣମାନଙ୍କର କ୍ଲିୟର, ଠିକ୍ ଅଛେ। ଆଉ ଆପଣଙ୍କର ଆଧାର ଲିଙ୍କ୍ ଗୁଟେ କରିଦଉନ୍, ଠିକ୍ ଅଛେ। ତାପରେ ଯେନ୍ଟାକି ଦେଖିବେ ଆପଣଙ୍କର ପ୍ରୋସେସଟା କେତେ ଦୂର ତକ୍ ଗଲା, ଇ ସବୁ କିଛି ଆପଣଙ୍କୁ କିଛି ଧ୍ୟାନପୂର୍ବକ ଦେଖବାର୍ ପଡ଼ବା। ଫାର୍ମର ରେଜିଷ୍ଟ୍ରେସନ୍ ଆମର ଯେନ୍ଟାକି କୃଷକ ଓଡ଼ିଶା, କୃଷକ ଓଡ଼ିଶା ଗୁଟେ ବି ରେଜିଷ୍ଟ୍ରେସନ୍ କରିଦେଇଥିବେ। କାଏଁ ବଏଲେ ସେଟା ବି ଆଟାଚ୍ ହେଇକରି ଯେନ୍ଟାକି ଆମର CM କିଷାନ ଯୋଜନା ବା ଯେନ୍ଟାକି ସେନକେ ପଲେଇ ଯାଉଛେ। ତ ସେଥିର୍ଲାଗି ଆପଣମାନେ କୃଷକ ଓଡ଼ିଶା ଗୁଟେ କରୁନ୍। ମେନ୍ କଥା ଆପଣଙ୍କର କୃଷକ ଓଡ଼ିଶା ପ୍ଲସ୍ ଆପଣଙ୍କର ଆଧାର card, bank account, DBT, NPCI link clear, ଆପଣଙ୍କର ROR ପଟ୍ଟାର ମାଲଗୁଜାରୀ ଇ ପାଉତି, ଇ ସବୁ କିଛି ଆପଣମାନେ କରୁନ୍, ଠିକ୍ ଅଛେ। ଆଉ ଆପଣଙ୍କର ଏତ୍କି ସବୁ କିଛି ଡକୁମେଣ୍ଟ କ୍ଲିୟର କଲା ପରେ ନାଁ ଗାଁ ଦେଖୁନ୍, କେନ୍ସିଟାନେ ଭୁଲ୍ ଭାଲ୍ ଅଛେ କେଁ, ଆପଣମାନେ ଭଲ୍ସେ ଧ୍ୟାନପୂର୍ବକ ଦେଖୁନ୍। ଆପଣମାନେ ସବୁ ମାନେ କାଗଜ ପତର ଆନିକରି ଗଦା କରୁନ୍ ଆଉ ଆପଣଙ୍କର ଦେଖୁନ୍ ଯେ କେନ୍ ତାରିଖ ମୁଇଁ କାଣା କରିଥିନି, ଆମର୍ କାଗଜ ପତର କେନ୍ତା ଅଛେ, ଠିକ୍ ଅଛେ କି ନି, ନାଁ ଗାଁ କେନ ଭୁଲ୍ ଭାଲ୍ ଅଛେ କି ନି, ଇ ସବୁ କିଛି ଜିନିଷ୍ ଆପଣଙ୍କୁ ଧ୍ୟାନପୂର୍ବକ ଯେନ୍ଟାକି ଚେକ୍ କରବାର୍ ପଡ଼ବା। ଆପଣମାନେ ଯଦି ଟିକେ ବି ଯଦି ଦେଖିପାରୁଥିବେ ଆଜ୍ଞା, ମାନେ ଗୁଟେ ବି ଅକ୍ଷର ବି ଭୁଲ୍ ହେଲେ ଯେନ୍ଟାକି ଯେନ୍ ହଇରାଣ ହେବାର୍କେ ପଡୁଛେ, ତ ଲାଷ୍ଟକେ ଆପଣଙ୍କୁ ଯେନ୍ଟାକି ପଇସାଟା ନାଇଁ ପଡ଼ଲେ ଆପଣମାନେ ଯେନ୍ଟାକି ନିଜେ ଏକା ହିଁ ହଇରାଣ ହେବେ। ତ ସେଥିର୍ଲାଗି ଆପଣମାନେ ନିଜେ ଏକା ହିଁ ସେଟାକେ ଯାଞ୍ଚ ପଡ଼ତାଲ କରବେ ଆଉ ନିଜେ ଏକା ହିଁ ଆପଣମାନକେ ଠିକ୍ କରବାର୍କେ ପଡ଼ବା, ଠିକ୍ ଅଛେ। ତ ଇଟା ଥିଲା ଯେନ୍ଟାକି କିଛିଟା ଅପଡେଟ୍ ମୁଇଁ ଆପଣଙ୍କୁ ଦେବାର୍ ଲାଗି ଚାହୁଁଥିନି, ଯେନ୍ଥିରେ କି, ଠିକ୍ ଅଛେ, ଯେନ୍ଟାକି ପଇସା ନି ପଡ଼ବାର୍ ଆଗରୁ ତ ଆପଣମାନେ ସବୁ କିଛି ରେଡ଼ି କରିକି ରଖିଥଉନ୍, ତାପରେ ଆପଣମାନେ ଦେଖିବେ, ଠିକ୍ ଅଛେ। ତ ଆର୍ ବି ଯଦି ଏନି କ୍ୱେଶ୍ଚିନ୍ ଡାଉଟ୍ ଅଛେ ବୋଇଲେ ଆପଣମାନେ ନିହାତି କମେଣ୍ଟ କରିକି କମେଣ୍ଟ ବକ୍ସରେ ଲେଖୁନ୍, କମେଣ୍ଟ ବକ୍ସ ସବୁବେଲେ ଖୋଲା ଅଛେ। ଇନୁ ଆଡ଼େ ଆମେ ଭିଡ଼ିଓକେ ଏଣ୍ଡ କର୍ମା। ଧନ୍ୟବାଦ ଆଜ୍ଞା, ନମସ୍କାର, ଜୁହାର।